ଜୁହାର ଦର୍ଶକ ବନ୍ଧୁ, ଆଜି ଜଣକର ମୃତ୍ୟୁର ଦୁଃଖଦ ଖବର। ଯାହାର ଫଟୋ ଆପଣ ଦେଖୁଛନ୍, ସେ ଥିଲେ ବରଗଡ଼ ରେଲ ଷ୍ଟେସନ ପଡ଼ାର ଅବଧେଶ ପାଣ୍ଡେ। ଗତକାଲି 19 ଡିସେମ୍ବର ଦିନେ ଅବଧେଶ ରାମପୁର ଆଡ଼କେ ନିଜର ବାଇକରେ ଯାଉଥିଲେ। ବଲିଟିକରା ଆଉ ସାରସମାଲ ମଝିନେ ଥିବା ରାଇସ୍ ମିଲ୍ ପାଖେ ସେ ଗୁଟେ ଟ୍ରାକ୍ଟର ଆଉ ଡାଲା ଗାଡ଼ି ମଝିନେ ଚପେଇ ହେଇକରି ମୃତ୍ୟୁବରଣ କଲେ। ଘଟଣାର ସୂଚନା ପାଇକରି ପୋଲିସ ଆଉ ଅଗ୍ନିଶମ ଗାଡ଼ି ଘଟଣାସ୍ଥଳରେ ପହଞ୍ଚିକରି ମୃତକକେ ବରପାଲି ଡାକ୍ତରଖାନାକେ ପଠେଇଥିଲେ। ପରେ ଲେଖାପଢ଼ି କରି ମୃତକକେ ବ୍ୟବଚ୍ଛେଦ ଲାଗି ବରଗଡ଼ ପଠେଇ ଦିଆଗଲା। ବରପାଲି ପୋଲିସ ଗୁଟେ ମାମଲା ଦରଜ କରି ତଦନ୍ତ ଚଲେଇଛେ। ଆଜ୍ଞା, ଆପଣର ନାଁ କହେବେ? ମୋର୍ ନାଁ ବଲରାମ ବାହାଦୁର ଖଡ଼କା। କେନ୍ ଗାଁ? ବରଗଡ଼ ସାର୍। ବରଗଡ଼। ଆଜି ଯେନ୍ ଦୁର୍ଘଟଣା ହେଲା, ତାଙ୍କର୍ ନାଁ କାଣା? ତାଙ୍କର୍ ନାଁ ଅବଧେଶ ପାଣ୍ଡେ। ଆଚ୍ଛା, କେନର୍? ବରଗଡ଼ ରେଲୱେ ଷ୍ଟେସନ ପଡ଼ାର। ଆଚ୍ଛା। ଏଟା କାହିଁ ଯାଉଥିଲେ ରାମପୁର ଆଡ଼କେ? ତାଙ୍କର ବ୍ୟାପାରର ସେ କଲେକ୍ସନ କରି ଯାଉଥିଲେ। କାଁ ବ୍ୟାପାର ହେ? ତାଙ୍କର ଅଟୋ ପାର୍ଟସର ବ୍ୟାପାର ହେ। ଆଚ୍ଛା, ଆଚ୍ଛା। ବେଲେ ତାଙ୍କର ପୁଅର ସାଙ୍ଗ ଆନ୍ ଆପଣ? ହଁ, ମୁଇଁ ତାଙ୍କର ସାନ ପୁଅର ସାଙ୍ଗ। ପରିବାର ବାଲେ ଆସିଛନ୍? ଆସିଛନ୍, ତାଙ୍କର ବଡ଼ ପୁଅ ଆସିଛନ୍। ଥାନାରେ ଅଭିଯୋଗ କଲେନ? ହଁ, ତାଙ୍କର ଏତଲା ଦିଆ ହେଲାନ। ଆସିଥିଲେ କାଁ ପୋଲିସ ବାଲେ? ନାଇଁ ଆସିପାରଥିଲେ, ଆସୁଛନ୍। ଆଚ୍ଛା, ଆଚ୍ଛା। କେତେ ବୟସ ହେଇଥିଲା ସେ ମୃତକର? ପାଖାପାଖି 60-61 ବରଷ ହେଇଛେ ତାଙ୍କର। 60-61 ବରଷ। କେତେଟା ଛୁଆ ପିଲା ଅଛନ୍? ତାଙ୍କର ତିନିଟା ଛୁଆ ପିଲା ଅଛନ୍। କାଁ କାଣା ଅଛନ୍? ଯୁଡ଼େ ପିଲା, ଗୁଟେ ଝି ଅଛନ୍। ବେଲେ ଦୁର୍ଘଟଣା ବାବଦ ଆପଣ କିଛି ଜାନିଛନ୍? କେନ୍ତା? ଦୁଇଟା ଗାଡ଼ି ମଝିରେ ପଲେଇ ଆଇଛନ୍, ଯାହା ଆମେ ଶୁନି ପାଇଛୁଁ ଇହାଦେ ଆସଲା ପରେ। ଆଚ୍ଛା, ଇନେ ଦେଖଲା ପରେ କାଣା କହେଲେ ଡକ୍ଟରମାନେ? ଦେଖଲା ପରେ ଇହାଦେ ପୁଲିସକେ ଇତଲା କରାହେଇଛେ, ସେମାନେ ଆସିକରି ତାଙ୍କର ରିପୋର୍ଟଟେ ଦେବେ, ବ୍ୟବଚ୍ଛେଦ ଲାଗି ତାଙ୍କୁ ଛାଡ଼ବେ ଇହାଦେ।